ଭକ୍ତ ଆସିକରି ଉପସ୍ଥିତ ଅଛନ୍। ତ ତାଙ୍କର ବି ପ୍ରତିକ୍ରିୟା ଜାନମା, କାଣା ଅସୁବିଧା ହେଇଥିଲା ଆର୍ ମନ୍ଦିରକେ କାଁଥିର୍ ଲାଗି ଆସିଥିଲେ ଆର୍ କେତେ ଦିନୁ ଆସିଛନ୍। ତ ପହଲା ଆପଣକେ ଆମର ଚ୍ୟାନେଲକେ ସ୍ୱାଗତ। ତ ଆପଣଙ୍କର ନାଁ ଟିକେ ପହଲା କହୁନ୍। ମୋର୍ ନାଁ ଶାନ୍ତି ଉରାଓଁ ହେ। ଆରୁ ମୋର୍ ପତି, ମୋର୍ ତିନିଟା ଛୁଆ ହେ। ବାବୁ ଦୁଇଟା, ନନି ଗୁଟେ। ମା ମହେଶ୍ୱରୀ ଜଗତ ଜନନୀ, ମା ଘଣ୍ଟବାସିନୀ, ମା ତାରିଣୀ ଏକା ରକ୍ଷା କରିଛନ୍ ମତେ। 6 ମାସ୍ ଯାଇ ମୁଇଁ ଇନେକେ ଆସିଛେଁ। 2 ମାସ୍ ଯାଇ ମୋର୍ ପତି ନେ ରହିଛେଁ ମୁଇଁ। ଦୁଇ ଲୁକ ନେ ରହିଛେଁ ମୁଇଁ। ସେ ବି ତାର୍ ଛୁଆ 3 ବରଷ ହଉଥିଲା, ଆର୍ ଛାଡ଼ି ଦେଇକରି ଇ ଲୁକ ନେ ଭାଗି ଆସିଥିଲା। ଫିର୍ ବି ସେମାନଙ୍କର ଠାନେ ରହି ଦେଖିନି, ମୁଇଁ ରହି ନି ପାରନି। ଆସିକରି ମୋର୍ ମା ଘର୍ ନେ ରହିନି ମୁଇଁ। ମୋର୍ ମା ଘର୍ ନେ 1 ବରଷ ଯା ରହିଛେଁ ମୁଇଁ। ଆର୍ 1 ବରଷ ଯାଏ ମା ନିକେ ଆସିଛେଁ ମୁଇଁ। ଆର୍ ମତେ ଏବେ ଦର୍ଶନ ଏଇଟା ହେଇଛେ, 6 ମାସ୍ ଯାଇକରି ବଛରେ ହେଲାନ ବି ମୁଇଁ ଆସିକରି ମା ମତେ ସବୁ କିଛି କରିଛନ୍, ଆର୍ ସବୁ ଉଦ୍ଧାର କରିଛନ୍, ସବୁ କିଛି ମୋର୍ ପୂରନ୍ ହେଇଗଲାନ। ହଏ। ତ ମନ୍ଦିରର ଆଡ୍ରେସଟା କେନ୍ତା କରି ଜାନଲେ, କାନ ଶୁନଲେ ଆରୁ ଆସଲେ? ମୋର୍ ବହୁ, ମୋର୍ ଦାଦା ଯେନ୍ଟା ନେଇଛନ୍, ଇ ଘରର୍ ଝିଅ ହେ। ସେମାନେ ମତେ ଆନିକରି ଆସଲେ ଏଠାନକେ। କେସ୍ ପତର୍ ଫାଇନାଲ ନି ହେବାର୍ ତାଲି ମୋର୍। ମା ଏଖା ବଟେଇଛନ୍ ଯେ ତାକର୍ ଆଦେଶ ଥି ମୁଇଁ ଯାଇକରି ସେନେ ପାଦ୍ ଦେଇଛେଁ। ସେନେକେ ଗଲା ବେଲକେ ଆରୁ ସେ ରହି ନି ପାରଲାନ। ମାର୍ ଆଦେଶ ଥି ଏଖା ମୁଇଁ ଯାଇଛେଁ ସେ ଜାଗାରେ। ମୋର୍ କେସ୍ ମୁକଦମା ଯେତେ ହେଇଛେ ମୁଇଁ ସବୁକେ ଦୂର୍ କରି କରି ମାର୍ ଆଦେଶ ଥି, ମାର୍ ଭରସା ଥି ମୁଇଁ ସେ ଘରକେ ଯାଇଛେଁ। ଆର୍ ମା ଏଖା ପୂରନ୍ କରିଛନ୍ ସବୁ। ମୁଇଁ ଗଲାକେ ସେ ସାନ୍ଲି ଭାଗିଗଲା। ଆର୍ ଇହାଦେ ଫେର୍ ତିନିଟା ଘର୍ ସେ ବି କଲାନ। ମତେ ବରବାଦ କରିଥିଲା, ମା ଏଖା ରକ୍ଷା କରିଛନ୍, ମା ମହେଶ୍ୱରୀ ଜଗତ ଜନନୀ, ମା ତାରିଣୀ। ତ ମାଙ୍କର ପାଖକେ ଆସଲାକେ ଆପଣଙ୍କର ସବୁ ମନସ୍କାମନା ହଁ, ସବୁ ମନସ୍କାମନା ଦୂର ହେଇପାରିଛେ। ହଁ, ଦୂର ହେଇଯାଇଛେ, ସବୁ କିଛି ଦୂର ହେଇଯାଇଛେ। ଆର୍ ମୁଇଁ ଏତେ ବିଶ୍ୱାସ କରିଛେଁ ମା ଟା ନେ ଉପରେ। ବିଶ୍ୱାସ ଉପରେ ସବୁ ରହବା। ହଁ। ବିଶ୍ୱାସ ନାଇଁ କଲେ ଯେକୌଣସିଟା ବି ଜିନିଷଟେ ନାଇଁ ହେଇପାରେ। ହଏ। ତ ଆମର ଅନ୍ୟ ଦର୍ଶକ ମାନେ ଯେନ୍ ଦେଖବେ ଭିଡିଓରେ, ସେମାନକେ କାଣା କହେବେ ମନ୍ଦିରର ବାରେ? ସେମାନେ ବି ମୋର୍ ଇହାଦେ ଦୁଇ ତିନିଟା ହେଲାନ ମୋର୍ ପଛେ ପଡ଼ିକରି ଆସୁଛନ୍। ଭକ୍ତ ମାନକେ ମୁଇଁ ବି ଆନିକରି ଆସୁଛେଁ। ଆର୍ ଇଠାନକେ ଆନିକରି ଆଉଛେଁ, ମା ଠାନେ ସଁପି ଦଉଛେଁ, ଫୋନ୍ ଫାନ୍ ଥି ବି ଯୋଗାଯୋଗ କରି ଦଉଛେଁ ମୁଇଁ, ଆର୍ ଆସୁଛେଁ ମୁଇଁ ମନ୍ଦିର୍ କେ। ଇହାଦେ ବି ବର୍ତ୍ତମାନ ମୁଇଁ ଆନିକରି ଆଇଛେଁ। ସେମାନେ ବି ଏନ୍ତା ପରିସ୍ଥିତି ଥି ପଡ଼ି ଯାଇଛନ୍। ହଁ, ହଁ। ଆର୍ ମତେ ବିଶ୍ୱାସ କରି କରି ତମେ ଏକା ଗଲେ ଯେ ହେବା ନା ବୋଲୁଛନ୍, ଆର୍ ମତେ ଖାଲି ଆନିକରି ଆଉଛନ୍ ମନ୍ଦିର୍ କେ। ଆର୍ ଆସିଛେଁ। ମୁଇଁ ଏଠାନେ ଖଣ୍ଡେ ଜଲା ନିକେ, ସେ ଫୋନ୍ କଲା ନିକେ, ତୋର୍ ଛୁଆ ତୁଇ ନେଇକରି ଯା, ଆର୍ ମୁଇଁ ତୋର୍ ସାଙ୍ଗେ ନାଇଁ ରହିପାରେ ବୋଲିକରି କହେଲା। ସେ ନିଜେ କହେଲେ ନା? ହଁ, ନିଜେ କହେଲେ ସେମାନେ। ଆରୁ ତାଇଁ ସିକିନ୍ଦ୍ରାବାଦ ଥାନା ଗାଡ଼ି ବସିକରି ଗଲା, ସିକିନ୍ଦ୍ରାବାଦ ଥାନା ଛୁଆକେ ଦେଇଦେଲା, ସିକିନ୍ଦ୍ରାବାଦ ଥାନୁ ପଲେଇ ଆସଲା ଛୁଆକେ ଛାଡ଼ି କରି। ମୋର୍ ପତି ଥାନା। ତ ଦେଖିପାରୁଥିବେ। ଛୁଆକେ ମୁଇଁ ରଖିଛେଁ। ତ ଦର୍ଶକ ବନ୍ଧୁ, ଆପଣମାନେ ଶୁଣି ପାରୁଥିବେ, ବର୍ତ୍ତମାନ ଯାହା ବି କହେଲେ ପୁରା ସତ୍, ଆମେ ନିଜେ ନି କହେବାର୍। ତାମାନେ ଆସିକରି ମନ୍ଦିରରେ ବିଶ୍ୱାସ କରିଛନ୍, ତାଙ୍କର ମନସ୍କାମନାଟା ପୂର୍ଣ୍ଣ ହେଇଛେ, ତାପରେ ଯାକ ସତ୍ କରିଛନ୍। ତ ଏ ଜାଗାରେ ବିଶ୍ୱାସଟା ବଡ଼ ଜିନିଷ୍। ତ ଆପଣମାନେ ବି ଆସୁନ୍, ଆର୍ ମନ୍ଦିର ଥରେ ଭିଜିଟ କରୁନ୍, ଦର୍ଶନ କରିକରି ମାଙ୍କର ଆଶୀର୍ବାଦ ଲାଭ କରିକରି ଯାଉନ୍। ମୋର୍ ଦିଲ୍‌ର କଥା ନାଇଁ ଶୁନେ, ଯେନ୍ ତୋର୍ ଉପରେ ମନ୍ଦ ପାର୍ଟି ଚଲାଛେ, ସେ ତଲେ ପଡ଼ିଗଲା, ତାର୍ ମୁଇଁ ତୋତେ ଉପରେ ନଉଛେ। ଏ ମା ଡେଣା ଥି କେନ୍ତା ଚଉଛେ ମା ଟା? ସେ ସହି ନି ପାରି କରି, କିଛି କରି ନି ପାରେ, ଡାକିଛେ ମୁଇଁ ସୁଶାନ୍ତ କରିଦେଇଛେ। ଦେ ଦେ, ମୋର୍ ଖଣ୍ଡା ଦେ, ଖଣ୍ଡା ଦେ। ଯେନ୍ତା ଥିଲା ହେନ୍ତା। ତ ପହଲା ଆପଣଙ୍କର ନାଁ ଟିକେ କହୁନ୍। ପଦ୍ମଲୋଚନ ଭୋଇ, ତୁରିକଲା, ଜାମଖୁଣ୍ଟା ପଞ୍ଚାୟତ, ବ୍ଲକ ବମୁଡ଼ା, ଥାନା ସିନ୍ଧିକଲା, ଜିଲ୍ଲା ବଲାଙ୍ଗୀର। ତ ଏ ମନ୍ଦିରରେ କାଁ ଥିଲେ ଆସିଥିଲେ ଯେ କହୁନ୍ ଆମର ଦର୍ଶକ ମାନକେ, କେତେ ଦିନ ଆସିଛନ୍ କାଣା? ମୋର୍ ଝିଅ ଦୁଃଖର୍ ଲାଗି ଏକ ମାସ ମୁଇଁ ମନ୍ଦିରକେ ଆଇଛେଁ। ମୋର୍ ଝିଅ ଇ ମନ୍ଦିରରେ ଭଲ ହେଇଛେ। ତ କେନ୍ ହିସାବେ ଜାନଲେ ମନ୍ଦିରରେ ବେଶ ଜାଗାଟା, ମାନେ ତମେ ତ ଦୁରିଆ ହେଲ ନା? ମା ଆମକେ ତନିଛେ, ଆମେ ନର୍ ଗାଁ ନି ଜାନୁ, ଭୁଇଁ ନି ଜାନୁ। ସେ ମା ଆମକେ ତନିଛେ, ସେ ହିସାବେ ଆମେ ଆସିକରି ଝିଅ ଦୁଃଖ କଷ୍ଟ ଆମେ ଇଜ୍ଜତ ନେଇଛୁଁ। ତ କାଣା ଅସୁବିଧା ହେଇଥିଲା? ସେଟା ହେଇଥିଲା, ନସେନ୍ କରାହେଇଥିଲା। ସେ ନସେନ୍‌କେ ଭଲ୍ କରିଛେ ମା। ତ କେତେ ପାଲି ଆସିଲେ ମନ୍ଦିରକେ? ଏକ ମାସ ବୋଇଲି ଯେ ଆଜ୍ଞା। ଏକ ମାସ? ହଁ। ତ ଇହାଦେ ବର୍ତ୍ତମାନ ପୁରା ଭଲ୍ ଅଛେ? ଭଲ୍ କରି ମୋର୍ ଝିଅକେ ଦେଖେଇଲି। ରେବତୀ ପରାଗ ହୁଏ, ନାରେଙ୍ଗ। ପଞ୍ଚାୟତ ବି କହ। ପଞ୍ଚାୟତ ନାରେଙ୍ଗ। କେନ୍ ଗାଁ କେନ୍ଟା? ନାରେଙ୍ଗ ମୋର୍ ଗାଁ। ହଁ, ପଞ୍ଚାୟତ ବି ନାରେଙ୍ଗ। ଅସୁବିଧା ହେଇଛେ? ମୁଡ୍ ବୁଲଉଥିଲା, ଗୋଡ଼ ହାତ ସବ୍ ସବ୍ ବସି ଯାଉଥିଲା। ଆରୁ ଭଲ୍ ନାଇଁ ଲାଗବାର୍, ସୁଗର ବି ଅଛେ, ବେଶୀ ଦୁର୍ବଲ ଲାଗେ। ମା ଜାଗା ଆସ୍ଲା, ଭଲ୍ ଲାଗଲା, ଭଲସେ ଅଛେଁ ଇହାଦେ। ମା ଯେନ୍ଟା ଡାକଲେ ସେଟା ଶୁନୁଛନ୍। ହଁ। କେତେ ଫାଷ୍ଟ ପାଲି ଏଇଟା ଆଇଛ କି ଆଗ? ନାଇଁ, ଫାଷ୍ଟ ପାଲି ଗୁରୁବାର ଦିନେ ଆସ୍ଲୁ, ଫେର୍ ଶନିବାର, ଆଜ୍ ମଙ୍ଗଳବାର ଦିନେ ଫେର୍ ଆଇଛୁଁ। ମା, ହଁ, ତିନ୍ ପାଲି, 3 ଦିନ ହେଲା ନା? ତିନ୍ ପାଲି ନା? ହଏ, ତିନ୍ ପାଲି। ତିନ୍ ପାଲି ଆସ୍ଲେ ନା? ହଁ। କେନୁ ମନ୍ଦିର ବାବଦେ କେନୁ ଜାନଲେ ଆପଣ? ହେନ୍ତା ସମ ଭକ୍ତି ମାନେ ଯେନ୍ତା ଭଲ୍ ହଉଛନ୍ ମାର୍ ଦ୍ୱାରେ, ସେମାନେ କହେଲେ ଆଉ ଗୁଟେ, ଆଉ ଗୁଟେ, ତାହାରୁ ତାହାରୁ ଶୁନିକରି ଇ ଜାଗାକେ ପହଞ୍ଚିଲୁ। ହଁ। ବର୍ତ୍ତମାନ ଆମର ପାଖେ ଆଉ ଗୁଟେ ମା ଉପସ୍ଥିତ ଅଛନ୍। ତ ତାଙ୍କର ପ୍ରତିକ୍ରିୟା ଟିକେ ନେମା, ମନ୍ଦିରକେ ଆସିଥିଲେ କାଣା ତାଙ୍କର ଦୁଃଖ ଦୂର ହେଇଛେ। ତ ଆପଣଙ୍କର ନାଁ ଟିକେ କହୁନ୍ ପହଲା। ବେଲମତୀ ପରାଗ ହୁଏ, ଖରମାଲ। ଖରମାଲ। ହଏ। ତ କାଣା ଅସୁବିଧା ହେଇଥିଲା? ଆଜ୍ଞା, ମୋର୍ ବେଶୀ ମୋର୍ ତିନ୍ ଚାର୍ ଥର ବି ମକେ ଘଟଣା ହେଇଛେ। ମୁଇଁ ଇ ଜାଗାକେ ଆସିକରି ମା ମକେ ଛିନି କରି ରଖିଛନ୍। ଆର୍ ସବୁ କିଛି ବି ମକେ କରିଛନ୍। ସବୁଥି ବି ମକେ ଜିତେଇଛନ୍। ହଏ ଆଜ୍ଞା। କେତେ ପାଲି ଆସିଥିଲେ? ମୁଇଁ ମନ୍ କଲେ ଅଛେ ନା ଆଜ୍ଞା, ଗାଁର୍ ଝିଅ ହେ। ହଏ। ଇହାଦେ ବର୍ତ୍ତମାନ ଭଲ୍ ଅଛନ୍? ହଁ, ଇଛନ୍ ମୁଇଁ ଭଲ୍ ଅଛେଁ। ଜଣେ ନର୍ଦିଅ ଥିଲେ ବି ମା, ମା ମକେ ରଖ୍ ବଏଲେ ବି ମା ରଖୁଛନ୍। ହଏ। ପୁରା ଭକ୍ତିରେ ମା ବି ଶୁନୁଛନ୍ ତା ମାନେ ଗୁହାରି, ନାଇଁ? ହଁ, ଛିନୁଛନ୍ ମତେ। ହଏ। ତ ଅଲଗା ଲୋକମାନେ ବି ଜାଗାକେ ଆସୁନ୍ ଆରୁ ଉପକୃତ ହଉନ୍, ଭଲ୍ ଦୁଃଖ ତାକର୍ ଦୂର ହଉ। ତ କାଣା କହେବେ ଆର୍ ଅନ୍ୟ ଭକ୍ତ ମାନକେ? ଯେତେ ଭକ୍ତ ମାନେ ଅଛନ୍ ବି ତ ମାକେ ଛିନି, ମା ରଖୁଛନ୍, ଛିନି କରି ରଖୁଛନ୍। ମଙ୍ଗଳବାର, ଶନିବାର ବେଶୀ ଭିଡ଼ ହେଇଯାଉଛେ। ହଁ। ବହୁତ ଦୂର। ହଁ, ବହୁତ ଦୂର ଅଛନ୍। ହଏ, ବୋଲେରୋ ତ ମାନେ ଅଛନ୍ ଆଜ୍ଞା। ବର୍ତ୍ତମାନ ଆମେ ଇହାଦେ ଆମର ପାଖେ ମାତା ଉପସ୍ଥିତ ଅଛନ୍, ତ ପଚରାମୁ। ତ ଆପଣଙ୍କ ପରିଚୟ ପହଲା ତ। ସୂର୍ଯ୍ୟ ପରାଗ ହୁଏ। ହଏ, ସୂର୍ଯ୍ୟ ପରାଗ ହୁଏ। ତ ଏ ମନ୍ଦିରରେ ଆପଣ ପୂଜା କରସନ୍? ହଁ, ମୁଇଁ କରସି। କେତେ ଦିନ ପୂଜା କରି ଆସିଲେ? ହେଲାନ 15-16 ବଛର ହେଇଗଲାନ। ହଁ। ତ ମନ୍ଦିର ବିଷୟ ଆପଣକେ ମାତା କାଣା ଏଇଟା କେନ୍ ହିସାବେ ଜାନଲେ ଯେ ଏଇ ଜାଗାରେ ମନ୍ଦିର ହେବା, କାଣା ଗୁଟେ ଦେଖାଲେ କେ ମାତା? ହଁ, ମା ଦେଖାଲେ, ଦେଖାଲେ ମତେ। ଆଗଲେ ମା ମତେ ବହୁତ କର୍ତ୍ତନିଆ କଲେ, ତାହେଲେ ବହୁତ କଷ୍ଟ ପାଇଲି। ଯେନ୍ଟା ଆମର ବିଷୟ ହେଇଛେ ସବୁ ମୁଇଁ କହେମି। ଜୁହାର ସେ ମା ଜଗତ ଜନନୀ ମା ଘଟଗାଁ ତାରିଣୀ ମତେ ରକ୍ଷା କଲେ। ଗୁଟେ ଗୁଟେ ମାସ ପୁରା ମୋର୍ ପେଟ୍ ଚେଁ। ଯେତେବେଲେ ମାଙ୍କର ମୁଇଁ ଶୁନଲି, ଶିରଫଲଟେ ତାକର୍ କଲି, ସିଟ୍ ଗୁଟେ କଲି, ଆର୍ ବାର ଦୁଆରେ ମୋର୍ ଘରେ ପୂଜା କଲି। ପୂଜା କଲି, ଏତ୍କେ ମା ଏତ୍କେ ନିଜେ ଆଦେଶ ଦେଲେ, ତାକର୍ ରୂପ ଦେଖାଲେ, ତୁଇ ମୋର୍ ସେବା କର୍ ବୋଇଲେ, ମତେ ପୁରା ବର୍ ଦେଲେ। ହଁ। ଆରୁ ସେଦିନୁ ଏତ୍କେ ଭକ୍ତ ମାନେ ବହୁତ ଭିଡ଼ ହେଲେ। ସବୁ ଯେତେ ଭକ୍ତ ଅଛନ୍, ସବୁ ତାକର୍ ସବୁ ପୂରନ୍ ହଉଛେ। ସେ ମୋର୍ ପେଟ୍ ଚୁଆଁ ଗଲା, ମାଙ୍କର୍ ଦୟାରୁ ଛାଡ଼ିଗଲା। ମୁଇଁ ବହୁତ କଷ୍ଟ ଦୁଃଖ ପାଏନି। କେହି ନସେନ୍ ପାଙ୍ଗେନ୍ ବଲିକରି ଗଲା, ବହୁତ ବଡ଼ ବଡ଼ ଗୁନିଆ ଠାନ୍କେ ଗଲା ଯାଇଥିନି। ମାଙ୍କର ମାୟା ଯେ କେନ୍ସି ଭକ୍ତ ମାନେ କିହେ ଜାନି ନି ପାରଲେ। ଯେତେବେଲେ ମା ଖେଲଲେ, ମା ପରସନି ହେଲେ, ମା ବର୍ ଦେଲେ, ସବୁ ମୋର୍ ଦୁଃଖ କଷ୍ଟ ରାହୁ ରିଷି ସବୁ ଖଣ୍ଡନ କଲେ। ଆର୍ ମା ଇନେ ଏତ୍କେ ନିଜେ ଖେଲିକରି ଇନେ ମନ୍ଦିର୍ ହେଲା। ଯେତେ ବି ଭକ୍ତ ମାନେ ଆସୁଛନ୍, କାଣା ଆପଣ ଡିମାଣ୍ଡ କି କାଣା କରୁଛନ୍ କି ତାଙ୍କର ଭକ୍ତି ହିସାବେ ଦଉଛନ୍? ତାକର୍ ଭକ୍ତି ହିସାବେ ସବୁ କରୁଛନ୍। ମୁଇଁ କେନ୍ସି ବାକ୍ୟଟେ ନି ଦିଏଁ। ତାକର୍ ଖୁସିରେ ତାକର୍ ତ ପୂରନ୍ ହଉଛେ। ହଁ। ସେମାନେ ତ ଗେଲବିଦା କରି ମାକେ ଚଢ଼ଉଛନ୍। ମୁଇଁ କେନ୍ସିଟା ମୋର୍ ହାତ ମୁଇଁ ଟୁଣୁ ନି କହେଁ। ସେମାନେ ଖୁସିରେ ସେମାନେ ସବୁ ମାକେ ପୂରନ୍ କରୁଛନ୍। ତ ପହଲା ଇ ମନ୍ଦିର କେନ୍ତା ହିସାବେ ଥିଲା? ଫାଷ୍ଟରୁ ଇଟା ଥିଲା ନା? ନାଇଁ, ନାଇଁ, ଘର୍ ବାଗି ଥିଲା, ଗୁଟେ କାନ୍ଥି ବାଗି ଇଟ୍ ଗୁଟେ କରିଥିଲୁ, ଖପର୍ ଛେଇଥିଲୁ। ଗୁଟେ ଭକ୍ତଟେ ଆଏଲା, ମାନସିକ କଲା, ହଁ। ମାଷ୍ଟର ଚାକିରି ପାଏଲା। ଓହୋ। ସେ ତ ମାଷ୍ଟର ଚାକିରି ପାଏଲା, ଯେନ୍ତା କେ ମନି କଲା। ଆର୍ ଗୁଟେ ସମ୍ବଲପୁରର ଭକ୍ତଟେ, ସେ ଗଲା, ଆଏଲା ପୁରା ଛୁଟାଟାନ। ତାହାକେ ଦେଖଲେ ବିଶ୍ୱାସ ନି କର। ଏତ୍କେ ଜୁହାର ସେ ମା'ଙ୍କ ଦୟାରୁ, ସେ ଆଶୀର୍ବାଦ ମା'କେ ଦେଲେ। ସେ ଗଲା, ଦୁଇଟା ଛାଡ଼ି ଦେଲା ଚାକିରି, ଲାଷ୍ଟରେ ଚାକିରି ଫେର୍ କଲା, ତିନିଟା ଚାକିରି ହେଲା ମା'ଙ୍କର ଦୟାରୁ। ସେ ଛୁଆ ଗଲା ମା'ଙ୍କର ଦୟାରୁ ମା'କେ ଭଲ୍ ହେଲା, ଚାକିରି ପାଏଲା, ମା'ଙ୍କର ଏଇଟା ମା'ଙ୍କର ଆଶୀର୍ବାଦ ରହିଛେ ତାଙ୍କର ପ୍ରତି। ଆଶୀର୍ବାଦ ରହିଛେ। ହଁ। ସବୁ ସେ ଗଲା ସାହାଯ୍ୟ କରୁଛେ, ସେ ମାଷ୍ଟର ଗଲା ଚାକିରି ପାଏଲା, ସାହାଯ୍ୟ କରୁଛେ। ଗୁଟେ ଝିଅଟେ ଗଲା ଅଙ୍ଗନବାଡ଼ି ଚାକିରି ପାଏଲା, ସେ ଝିଅ ଗଲା କରୁଛେ। ସବୁ ମା'ଙ୍କର ଆଶୀର୍ବାଦ ଦେନ୍ସି, ମା'ଙ୍କର ଦୟାରୁ କେନ୍ସି ଫଲମୂଲ ମା'ଙ୍କର ଦୟାରୁ ନି ହେଲେ ଗଲା, ସନ୍ତାନ ନି ହେଲେ ଗଲା, ମା ସନ୍ତାନ ଦଉଛନ୍। ଯିଏ ଚାକିରି ଲାଗି ରହିଲେ ଚାକିରି କରୁଛେ, ଯିଏ ଘରବର ନି ହେଲେ ମା'ଙ୍କର ଦୟାରୁ ଘରବର ରହୁଛେ। ସବୁ ମା ସବ୍ ପୂରଣ କରୁଛେ। ସବୁ ପୂରଣ। ହଁ, ପୂରଣ କରୁଛେ। ତ ଦେଖିପାରୁଥିବେ ଆପଣମାନେ ଦର୍ଶକ ବନ୍ଧୁ, ଯେନ୍ ମାନେ ବି ଭିଡିଓ ଦେଖବେ, ଏ ଜାଗାକେ ଥରେ ନିଶ୍ଚୟ ଆସୁନ୍, ମା'ଙ୍କର ଦର୍ଶନ କରୁନ୍ ଆରୁ ଯଉନ୍। ପ୍ରତ୍ୟେକ ବହୁତ ଗାଁ ଗାଁରୁ ଆସୁଛନ୍ ଆର୍ ଭକ୍ତମାନଙ୍କର ବି ପ୍ରତିକ୍ରିୟା ଆମେ ନେଇ ସାରିଛୁଁ। ତ କେନ୍ କେନ୍ ଦିନେ ମନ୍ଦିର ପୂଜା ହେସି ଆର୍ କାଣା ହେସି ଟିକେ କହୁନ୍। ସବୁଦିନ ପୂଜା ହଉଛି ମା'ଙ୍କର। ଆର୍ ଏ ଯେନ୍ ମା ଖେଲସନ୍ ଟା କେନ୍ ଦିନେ? ଦେଖ, ଏଛେନ୍ ବହୁତ ବିପଦରେ ଯେନ୍ ପଡଲେ, ଗୁଟେ ଭକ୍ତଟେ ମା'ଙ୍କର ଆଶୀର୍ବାଦରେ ଆଇଲେ, ବାଧ୍ୟ ମନ୍ଦିର ଆମେ ପୂଜା ହଉଛି, ବାଧ୍ୟ ମା ସେଟା ଆସୁଛନ୍। କାହାକୁ ଭକ୍ତକୁ ନିରାଶ କରି ନି ଫିରାବା। ମେନ୍ ବାର ଟା? ମେନ୍ ବାର ହଉଛେ ମଙ୍ଗଳବାର, ଶନିବାର। ଆର୍ ଆପଣ କଣ୍ଟାକ୍ଟ କରବାର୍ ଲାଗି ଯଦି ନମ୍ବର ଦିଆ ହେବା, ସେଟା ନମ୍ବର ଦେବେ, ମୁଇଁ ତଲେ ଡିସ୍କ୍ରିପସନରେ ଦେଇଦେମି। ହଁ। ଆର୍ କଣ୍ଟାକ୍ଟ କରିପାରବେ ମା'କେ, ଆପଣମାନେ ଜାଣା ସୁବିଧା ଅସୁବିଧା ଫୋନ୍ କରି। ଠିକ୍ ଅଛି, ଠିକ୍ ଅଛି। ଆର୍ ଏନର୍ ଆଡ୍ରେସ୍ ଟିକେ କହିଦଉନ୍। ଖଇରମାଲ, ବାହାବଲ, ପଞ୍ଚାୟତ ବାହାବଲ, ଥାନା ହଉଛି ବେଲପଡ଼ା। ଜିଲ୍ଲା ବଲାଙ୍ଗୀର। ତ ଠିକ୍ ଅଛେ, ଧନ୍ୟବାଦ ଆପଣଙ୍କ ଟାଇମ୍ ଦେଇଥିବାରୁ ଆମକୁ। ଠିକ୍। ତ ଦର୍ଶକ ବନ୍ଧୁ ଦେଖିପାରୁଥିବେ, ଯେନ୍ ମାନେ ବି ଭିଡିଓକେ ଦେଖୁଛନ୍, ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ୍ ଆର୍ ବେଲ୍ ଆଇକନ୍କେ ଦବେଇ ଦେବେ, ଏନ୍ତା ଏନ୍ତା ନୂଆ ଭିଡିଓ ଆପଣମାନଙ୍କୁ ଦେଖାକେ ମିଲବା। ଆର୍ ଥରେ ଆସିକରି ମା'କେ ଭିଜିଟ୍ କରୁନ୍, ଦେଖିକରି ଦର୍ଶନ କରୁନ୍, ଆର୍ ନିଶ୍ଚିତ ଆପଣଙ୍କର ଯେତେ ଦୁଃଖ ପୁରା ଭଲ୍ ହେଇକରି ଯିବେ। ତ ନେକ୍ସଟ ଏପିସୋଡରେ ବର୍ତ୍ତମାନ ଆଉ ଗୁଟେ ଫ୍ରେଶ ଏପିସୋଡରେ ଭେଟ ପଡ଼ମା। ତ ସେତେବେଲେ ଲାଗି ବିଦାୟ ଦଉନ୍। ନମସ୍କାର। ଜୟ ମାତା ରାନୀ।